ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଫେର୍ ଗୁଟେ ଭିଡିଓ, ସେଇ ହେନ୍ତା ଘଟଣା ଯେନ୍ଟା କି ଶ୍ରମିକ ଶୋଷଣ ଏଛେନ୍ ପ୍ରତ୍ୟେକ ଜାଗାରେ ଚାଲୁଛେ। ଯେନ୍ ଭି ମାନେ କାମ କରୁଛନ୍, ସମସ୍ତେ ଶ୍ରମିକ ଶୋଷଣର ଶିକାର ହଉଛନ୍। ତ ହମର ଲଢ଼େଇ ନା ଭାଇମାନେ, ହମକେ ହିଁ ଲଢ଼ି ଲାଗବା। ହମର ଲାଗି କେନ୍ସି ନେତା ମନ୍ତ୍ରୀ ନା ପ୍ରଶାସନ ହମକେ ସାହାଯ୍ୟ ସହଯୋଗ କରବେ ବୋଲିକିରି ସେ ଆଶା ହିଁ ନି ରଖବେ। ତ କେତେଟା ଭାଇମାନେ ମତେ କହିଥିଲେ ଘଟଣାଟା ଯେନ୍ଟା ସମ୍ବଲପୁର ଜିଲ୍ଲାର ରେଙ୍ଗାଲି ପାଖେ ଯେନ୍ ଗୁଟେ ଅଛେ ଶ୍ୟାମ ମେଟାଲିକ ଫ୍ୟାକ୍ଟ୍ରି, ସେ ଫ୍ୟାକ୍ଟ୍ରିର ବାହାରେ ଗୁଟେ ପାମ୍ପଲେଟ ଛପା ହେଇଛେ। ତ ଭାଇମାନେ ଯେତେବେଲେ କାମ ଗଲେ, ଡ୍ୟୁଟି ଗଲେ, ସେ ଟାଇମରେ ସେମାନେ 8 ଘଣ୍ଟା ଡ୍ୟୁଟି କରୁଛନ୍। ତ ତାକୁ ଇନଚାର୍ଜ କହେଲା କି ଆଜିନୁ ତୁମେ 8 ଘଣ୍ଟା ନାଇଁ, 12 ଘଣ୍ଟା ଡ୍ୟୁଟି କରବ, ଆଉ ଯେନ୍ 8 ଘଣ୍ଟାର ପେମେଣ୍ଟ ଯେନ୍ ତମକୁ ଦିଆଯାଉଥିଲା, ଯାହା ବି ହଉ, ହେନ୍ତେ ତ ଅନସ୍କିଲ୍ ପେମେଣ୍ଟ ସବୁ ନ ଦିଆଯାଉଛି, କେନ୍ସି ନ ସ୍କିଲ୍ ପେମେଣ୍ଟ ନି ଦିଆଯିବାର। ଯେନ୍ 12-14 ହଜାର ଟଙ୍କାରେ ଖଟଉଛନ୍, ସେଇ ହିସାବରେ ତମକୁ ପେମେଣ୍ଟ ଦିଆଯିବା କହେଲା। ତ ଇଟା କେନ୍ ନିୟମରେ ଅଛେ ଆଜ୍ଞାମାନେ, ଆପଣମାନେ କହେବେ। ଧନ୍ୟ ସେ ସରକାରକେ, ଆଉ ସେ ଧନ୍ୟ ସେ ପ୍ଲାଣ୍ଟ ଫ୍ୟାକ୍ଟ୍ରି ଆନିକିରି ନ ବସଉଛେ, ଲୋକମାନଙ୍କୁ କହୁଛେ କି ଆମେ ନିଯୁକ୍ତି ଦେଉଛୁଁ ଏତ୍କି ବେକାର ଯୁବକମାନଙ୍କୁ କାମ କରବାର୍ ଲାଗି। ତ ଏଇଟା ଇଂରେଜ ଶାସନ ଚଲଲା ସାଙ୍ଗେ ସମାନ। ଯେନ୍ତା ଇଂରେଜ ଶାସନ ଥିଲା, ମାନେ ଟୁଏଣ୍ଟ ଚିପିକରି, ଚାବୁକ ଥି ପିଟି ପିଟି କରି ଯେନ୍ତା ଶ୍ରମିକମାନଙ୍କୁ ଖଟଉଥିଲେ, ହେନ୍ତା ଆଗାମୀ ଦିନେ ହମକୁ ବି ଖଟାବାର୍ ଲାଗି ପଡ଼ବା। ହମକୁ ଖଟାବେ ମାନେ ଡେଫିନେଟଲି। ଇ କଥା ଆପଣମାନେ ୟାଦ ରଖୁନ୍, ଯେନ୍ତା ପ୍ଲାଣ୍ଟ ଫ୍ୟାକ୍ଟ୍ରି ବଢ଼ୁନୁ ଚାଲିଛେ, ଆଦାନୀ ଅମ୍ବାନୀ ଏଛେନ୍ ଆସିକରି ଯେନ୍ତା ଗଛ କଟୁଛେ, ଝାର ଜଙ୍ଗଲ ଜମିନ ସବୁ ପଲେଇ ଯାଉଛେ, ଲୋକଙ୍କର ହକ୍ ଅଧିକାର ସବୁ ଛିନି ନଉଛନ୍। ଆଉ ଯେନ୍ ବି କାମ କରୁଛନ୍ ଭାଇମାନେ, ସେ ଭାଇମାନଙ୍କୁ ଅନସ୍କିଲ୍ ପେମେଣ୍ଟ ଦିଆଯାଉଛେ। ତାକୁ ଜବର ବରକସି ତାକର୍ନୁ ଯେନ୍ ତାକର୍ ଯେତ୍କି ସେମାନେ ବନୁଛେ, ସେ ଦରମାରୁ ବି ତାକର୍ ପେଟେ ଲାତ ମରା ଯାଉଛେ। ତ କେନ୍ ମାନେ ସିଷ୍ଟମ ଚାଲିଛେ ଏଇଟା ଦୁନିଆରେ? ତ ଆପଣମାନଙ୍କୁ ମୁଇଁ କହେମି, ଆପଣମାନେ ନିଜର୍ ଲଢ଼େଇ ନିଜେ ଲଢ଼ି ଲାଗବା ଭାଇମାନେ। ତ ନିଜର୍ ଲଢ଼େଇ ଯଦି ଆମେ ଯଦି ନି ଲଢ଼ମା, କାହାକେ ଡିପେଣ୍ଡ କର୍ମା ବେଲେ ନି ହୁଏ। ତ ସବୁ ଜାଗାନେ ଜାଗୃତ ହେବାର୍ ଲାଗି ପଡ଼ବା। ପଶ୍ଚିମ ଓଡ଼ିଶାର ଯେତେଟା ଜିଲ୍ଲାରେ ପ୍ଲାଣ୍ଟ ଫ୍ୟାକ୍ଟ୍ରି ଅଛେ, ସବୁ ଭାଇମାନଙ୍କୁ ଅନୁରୋଧ ଯେ ସବୁ ଜାଗାନେ ଜାଗୃତ ହେବେ। ଆଉ ଯଦି ଆମେ ଲଢ଼େଇ ନି ଲଢ଼ମା ବେଲେ ଆଗକେ ଆମେ ବହୁତ ମାନେ ଏନ୍ତା ଆମକୁ ଅବସ୍ଥା, ବହୁତ ଖରାପ ଅବସ୍ଥା ଆମେ ମାନେ ଦେଖବାର୍ ଲାଗି ପଡ଼ବା। ଧନ୍ୟବାଦ। ଜୟ ମା ସମଲେଇ, ଜୟ କୋଶଲ।